High friends. High friends, good morning. ସମସ୍ତଙ୍କୁ ମୋର ଜୁହାର। ଆଉ ଦେଖୁନ୍, ଇଟା ଆମେ ସକାଲୁ ସକାଲୁ ବାହାରି ଗଲୁନ। ଆଜ୍ ମକର ସଂକ୍ରାନ୍ତି ଯେ ଯାଉଛୁଁ ଦେବଧରା। ଆଉ ଦେଖୁନ୍, ଇଟା ମ୍ୟାଡମ୍ ରେଡି ହେଲେନ। ନିନି କେନ୍ତା କରୁଛେ, ହେନା ନେ ଖା ରେ। ତୁଇ ଯାକ ପିଠା ଖାଇ ସାରଲୁନ କି ନି? ମୋର୍ ମା ଆର୍ 5 ମିନିଟ୍ ୱେଟ୍ ବୋଲୁଛେ। ଚାଲୁନ୍, ଆମେ ଦେବଧରା ଯିମୁ, କାଁ କାଣା ଦେଖମୁ ଯେ ସେନ ଆପଣମାନଙ୍କୁ ଦେଖାମୁ। କହୁଛନ୍। ଦେଖୁନ୍, ମକର ସଂକ୍ରାନ୍ତି ଲାଗି ସମସ୍ତେ ବାହାରି ସାଇଲୁନ ଗାଧି ଗୁଧା କରି। ମୋର୍ ଦାଦା ବହୁତ୍ ଟେ ହରବରାସି, ଯେନ୍ କେ ବି ବାହାରିବ। ଆଉ 6 ବଜେନ ଆମକେ ଗାଧି ଯ, ଗାଧି ଯ, ଆର୍ ଆସ୍ଲେ ଯିମା ଜଲ୍ଦି ବୋଲି ଖେଦୁଥିଲା। ବାକି ହେନ୍ତା କରି କରି ବହୁତ୍ ଟେ ଲେଟ୍ ହେଇଗଲା, 8 ବଜେ। 8 ବଜେ ଯିମା ବୋଲୁଥିଲାଟା, ହେତେ ସକାଲୁ ହେଲେ ବାହାରି କେନ ହେସି ଯିବାର୍ ଲାଗି। ବେଲେ ବାହାରୁନ୍ ବାହାରୁନ୍ ହେନ୍ତେ ବି 9-10 ବାଜିଗଲା। ଆଉ ଇଟା ଦେଖୁନ୍, ଆମେ ଚାଲନୁ ଶିବ ମନ୍ଦିର୍ ଦେବଧରା ଲେଖା ହେଇଛେ, ଆପଣମାନେ ଦେଖିପାରୁଥିବେ। ବହୁତ ବଢ଼ିଆ ମନ୍ଦିର୍ ହେଇଛେ। ଆଗୁ ଆମେ ଯେତେବେଲେ ଯାଉଥିଲୁ କିନି, ହେତ୍କି ବେଲେ ଏତେ ସୁବିଧା ନାଇଁ ହେଇଥାଇ। ସବୁ କିଛି ପୁରା ବଦଲି ଯାଏସି, ଦୁନିଆ ଯେନ୍ତା ବଦଲୁଛେ, ମନୁଷ୍ ବଦଲି କରି ଗଛ୍ ଖୁଟ୍ ବି ବଦଲି ଯାଉଛନ୍ ବାଗିର୍ ମତେ ହେନ୍ତା ପୁରା ଲାଗ୍ସି। ଆପଣମାନଙ୍କୁ କେନ୍ତା ଫିଲିଂ ହେସି ଯେ ମୁଇଁ ସେଟା କହି ନାଇଁ ପାରେ। ବାକି ଇଟା ଦେଖୁନ୍, ଆମେ ଯାଉଥିଲୁ ବେଲେ ପୁରା ସେ ଢେଲ୍ ପଥର୍, ହେନ୍ତା ପାହାଡ଼୍ କେନ୍ତା ଚଘସନ୍ କି ହେନ୍ତା ଟାଇପ୍‌ର ଥିଲା। ବାକି ଇହାଦେ ବହୁତ ଚେଞ୍ଜ ହେଇଗଲାନ। ଦେଖୁନ୍, ଇଟା କେନ୍ତା ପାଉଚ୍ ପାଉଚ୍ ହେଇଯାଇଛେ, ବଢ଼ିଆ ସୁବିଧା ହେଇଛେ ଚାଲବାର୍ ଲାଗି ବି। ଆଉ ଇଟା ଯାଉଛୁଁ ଆମେ, ଦେଖୁନ୍, ମା ବାପା ବୋଲଛେଁ, ସରି, ମୋର୍ ବାପା ତ ରାୟପୁରେ ଅଛନ୍, ମା, ଦାଦା ଆଉ ନିନି। ଆଉ ସେମାନେ ଯାଉଛନ୍ ସୁଭାଷ ଦାଦା ଘରେ। ସୁଭାଷ ଦାଦା ବୋଇଲେ ଇହାଦେ ଲୋକ୍ କମ୍ ଜାନବେ। ଆମର୍ ଗାଁ ସରପଞ୍ଚ, ଲଖମରାର ସରପଞ୍ଚ ଯେନ୍ଟା ହେଇଛନ୍ ଇ ବର୍ଷନ୍, ଯେନ୍ ମାନେ ହେଇଛନ୍, ହେ ମୋର୍ ଦାଦା ହେଟା ଯାଉଛନ୍। ଆଉ ତାକର୍ ଘରର୍ ଭାଉଜ ଇଟା ଦେଖନ୍ ଆଘୁ ଆଘୁ ଯାଉଛନ୍, ଆଉ ବଡ଼ମା ସେଟା ଯେନ୍ ଜରିଟେ ଧରିଛନ୍ ତାକର୍ ମା ଯାଉଛନ୍। ଇଟା ସମସ୍ତେ ଆମେ ଚାଲଲୁ ଦେବଧରା। ମୁଇଁ ମନ୍ଦିର୍ ଭିତର୍ କେ ନାଇଁ ଯାଏ କହୁନ୍ ତ, କାଣା କି ମୋର୍ କକା ଶ୍ୱଶୁର୍ ଘରେ ଗୁଟେ ନିନିଟେ ହେଇଛେ ବେଲେ ସେଥିର୍ଲାଗି ଛିତ୍ ତୁପ୍‌ରେ ଆମେ ଅଛୁଁ। ବାକି ନାଇଁ ଯାଏ ବୋଲୁଥିଲି ଯେ ଚାଲ, ବାହାରେ ହେଲେ ଥିବ, ବୁଲି ବୁଲା କରି ଦେଖିକରି ଆସ୍‌ବ ବୋଇଲେ ବୋଲି ମୁଇଁ ପଲେଇ ଆସ୍‌ଲି। ବହୁତ ଦିନ୍ ହେଲାନ ଦେବଧରା ନାଇଁ ଯିବାର୍। ମୋର୍ ମ୍ୟାରେଜ୍ ହେଲା ଦିନ ମୁଇଁ ଦେବଧରା ମନ୍ଦିର୍ ନାଇଁ ଆସିଥାଇ, ଇଟା ଆସିଛେଁ। ବେଲେ ଏଟା ମୁଇଁ ବାହାରେ ଥିଲି, ତାମାନେ ସମସ୍ତେ ମନ୍ଦିର୍ ଭିତର୍‌କେ ଯିବେ ଇହାଦେ। ଆଉ ଚାଲୁନ୍, ଆମେ ଦେବଧରାର୍ କାନ କାଣା ଅଛେ ଯେ ମୁଇଁ ଆପଣମାନଙ୍କୁ ବେଶୀ ତ କିଛି ହେନ୍ତା ମୁଇଁ ସବୁଆଡ଼େ ଯାଇକରି ଦେଖି ନାଇଁ ପାରେ, ଯେନ୍ଟା ବି ଇନୁ ଇନୁ ଦେଖାମି, ଆପଣମାନେ ଦେଖିବେ। ପାଖର୍ ଆଖର୍ ମାନେ ତ ଦେବଧରା ଦେଖିଥିବେନ, ତାହାକୁ ଆର୍ ମୁଇଁ କାଣା ଦେଖାମି, ଛାଡ଼ୁନ୍। ଆଉ ଯେନ୍ ମାନେ ଆମର୍ ନାଇଁ ଦେଖି ସେମାନଙ୍କୁ ମୁଇଁ ଇଟା ଦେଖାଉଛେଁ। ଦେଖୁନ୍, ଦେବଧରା ମକର ସଂକ୍ରାନ୍ତିରେ ଇଟା ଆଇଛନ୍ ସମସ୍ତେ। ଆଉ ଇଟା ଚପଲ୍ ମାନେ ଥୁଉଛନ୍ ଇନ। ଆଉ ଚପଲ୍ ମାନେ ଥିଲେ ଯେନ୍ତା ହେଲେ ଟିକେ ଡର୍ ଲାଗ୍‌ସି, ଭଲ୍ ଭଲ୍‌ଟା ମାଡ଼ି କରି ଯାଇଥିବେ ବେଲେ ହଜିଯିବା କି ନେଇଯିବା ବୋଲି ବେଲେ ମତେ ହେଟା କହୁଛନ୍, ଜୁଗିଥିବ ଇନ ବୋଲି। ଦେଖ, ତାକର୍ କଥା ଦେଖ, ମୁଇଁ ମନ୍ଦିର୍ ନାଇଁ ଗଲି ଯେ ତାକୁ କେତେ ସୁବିଧା ହଉଛେ ବୋଲି ଏତେ ଚପଲ୍ ଜୁଗେଇ କରି ଯିବାର୍ ଲାଗି। ବୋଇଲେ ହଁ ବୋ, ନାଇଁ ନିଅନ୍ କି ଚପଲ୍ ଜୁଗିଛେଁ, ଯ ଆଏବ ଯ ବୋଇଲି। ହେଟା ଦେଖ, ମନ୍ଦିର୍ ଭିତରେ ମୋ ଦାଦା ବୋହୂ ଆଗରୁ ଥିଲେ। ଏଟା ଏମାନେ ଯାଉଛନ୍ ପୂଜା କରି। ଭଲ୍ ଲାଗ୍‌ସି ଏନ୍ତା ପାଖର୍ ଆଖର୍ ଲୁକେ ଆସ୍‌ଲେ ଭେଟ୍ ପଡ଼ବାର୍ ଲାଗି ସମସ୍ତଙ୍କର୍ ସାନେ। ସବୁବେଲେ କିଏ କାହା ସାନେ ଭେଟ୍ ପଡୁଛେ? ଆଜକାଲି ତ ଦେଖୁଛ, ସମସ୍ତେ ସମସ୍ତଙ୍କର୍ କାମରେ ବିଜି ରହିଯାଉଛନ୍। ଏନ୍ତା ତିହାର୍ ବାହାର୍ କି କେନ୍ କେନ୍ଥି ଯିବ ବୋଲେ ଦେଖି ଦୁଖା ହେସି ସମସ୍ତଙ୍କୁ। ଆଉ ଏଟା ଦେଖୁନ୍ ମନ୍ଦିର୍, ମନ୍ଦିର୍‌ର ଚାରିଆଡ଼େ ଟିକେ ଆପଣମାନଙ୍କୁ ମୁଇଁ ଦେଖେଇ ନଉଛେଁ। ଇଟା ବହୁତ ବଡ଼୍ ପୁରା ପାହାଡ଼ଟେ ଅଛେ ଦେଖୁନ୍। ଆଉ ପାଏନ୍ କମ୍ ଅଛେ, ବହୁତ ପାଏନ୍ ଆଘୁ ରହୁଥିଲା, ବାକି ଇହାଦେ ପାଏନ୍ କେନ୍ତା ଯେ କମ୍ ଅଛେ। ଆଉ ଖରା ମାସ୍ ଆସ୍‌ବା ପାଖ୍ ପାଖ୍ ହେଲାନ, ହେଥିର୍ ଲାଗି ବି କମ୍ ଥିବା। ଦେଖୁନ୍ ଜଙ୍ଗଲ୍ କେନ୍ତା ଦିଶୁଥିଲା ଯେ। ଆଉ ଏଟା ବାହାରି ଗଲେନ ମନ୍ଦିର୍ ନୁ। ଲାଇନ୍ ବହୁତ ବଡ଼୍ ଲାଇନ୍ ଲମିଥିଲା, ବାକି ମାନେ ଲାଇନ୍ ନାଇଁ ଲମିନ, ଯାଇକରି ପୂଜା ଟିକେ ଆଗରୁ କରି ନେଇଥିଲେ। ପୂଜା କରି କରି ବାହାରୁଛନ୍। ଆଉ ଟିକେ ଦେଖମା, ବୁଲାବୁଲି କର୍ମା ସବୁଆଡ଼େ। ଆଉ ଯିମା। ଇନ ବହୁତ ସୁବିଧା ହେଲାନ। ଆଘ ଦୁରିଆନ ଲୋକ୍ ଆସନ୍, ଆଉ କେନ୍ତା କରି ଘୁଚମୁ କାଣା ବୋଲୁଥିଲେ, ବାକି ଇନ ପ୍ରସାଦ୍ ଫୁର୍ସତି ବି ବାଣ୍ଟିବାର ଖାଇବାର ସୁବିଧା ହେଇଗଲାନ। ଆଉ ଏଇଟା ଦେଖୁନ୍, ମନ୍ଦିରେ ପୂଜା କରୁଛନ୍।